ଏବେ ଦିନ୍‌କେ ଦିନ୍ ସମୟ ଏନ୍ତା ହିସାବନୁ ବଦଲୁଛେ ଯେ ଲୋକମାନେ ଜାନି ନାଇଁ ପାରବାର୍ ଯେ ଆମେ ସତେ ଓଭର ଥିଙ୍କିଂ କରୁଛୁଁ କି ଖାଲି ଏନ୍ତା ବସିକରି ଭାବୁଛୁଁ ବୋଲିକରି। ତ ଆଜି ଆମେ ସେ ସାଇନ୍‌ମାନେ ଦେଖମା କେତେଟା, ଯେନ୍ଟାକେ କି ଆମେ ଓଭର ଥିଙ୍କିଂ ବେଶୀ କରୁଛୁଁ ବୋଲିକରି ଜାଣିପାରମା। ଆଉ ଯେତେବେଲେ ଓଭର ଥିଙ୍କିଂ କରବାଟା ଆମର୍‌ଟା କମ୍ ହେଇଯିବା, ହେ ଟାଇମ୍‌ନ ଆମର୍ ଲାଇଫ୍ ଷ୍ଟାଇଲ୍ ଟିକେ ବଦଲିଯିବା ଆଉ ଆମେ ଲାଇଫ୍‌ରେ ଖୁସିରେ ଆଉ ଭଲସେ ରହିପାରମା, ଓଭର ଥିଙ୍କିଂ ନାଇଁ ହେଲା ବେଲେ। ତ ଫାର୍ଷ୍ଟ ଜିନିଷ୍ କାଣା ଦେଖମା କି, ତ ଯେତେବେଲେ ନା ଆମେ ଗୁଟେ ଜିନିଷ୍‌କେ ନାଇଁ କେଁ ନି କରି ବେଶୀ ଖରାପ୍ ଭାବସୁଁ, ରିଗ୍ରେଟ୍ କରସୁଁ ଯେ ଛି, ମୁଇଁ ଇ ଜିନିଷ୍ ଗୁଟେ କରିଦେଲି, ଆଡ଼ା ପୁଆ ମୁଇଁ ନାଇଁ କରବାର୍ ଥିଲା, ଏନ୍ତା ନାଇଁ ହେବାର୍ ଥିଲା, ବେକାର୍ ହେଇଗଲା, ଛି, ମୁଇଁ ଏକା କାଏଁ କାଜେ କଲି, ଏନ୍ତା ବୋଲି ଭାବସୁଁ କି ନି? ତ ଇଟା ଗୁଟେ କାଣା? ଓଭର ଥିଙ୍କିଂ। ଧରିନିଅ ଏବେ ଆମେ ଷ୍ଟୁଡେଣ୍ଟ ଅଛୁଁ ଆଉ ଆମର୍ ଏକ୍ଜାମ୍ ପାଖ୍‌କେ ପଲେଇ ଆସ୍ଲାନ। ତ ଯେତେବେଲେ ଆମର୍ ଏକ୍ଜାମ୍ ପାଖ୍‌କେ ପଲେଇ ଆଇସି କି ନି, ସେ ଟାଇମ୍‌ନ ଆମେ କାଣା ଭାବସୁଁ କି, ଛି ଆଡ଼େ ପୁଆ, ମୁଇଁ ହେତ୍କି ଦିନ୍ କାଏଁ କାଜେ ନାଇଁ ପଢ଼ି, ଆରୁ ଏବେ ଏକ୍ଜାମ୍ କାଲ୍‌କେ ପରଦିନ୍‌କେ ଅଛେ, ଆଉ ମୁଇଁ କାଣା ପଢ଼ବି କାଣା ନାଇଁ ବୋଲସୁଁ, ଆରୁ ଯେନ୍ ବଚିଥିଲା ଟାଇମ୍‌କେ ବି ବରବାଦ୍ କରିଦେସୁଁ। ତ ସେଟା କାଣା? ଓଭର ଥିଙ୍କିଂ। ତ ସେ ଟାଇମ୍‌ନ ଆମେ ପିସ୍ ରହେବାର୍ କଥା। ତ ଓଭର ଥିଙ୍କିଂ ନାଇଁ ହେବାର୍ ଅଛି। ତ ସେକେଣ୍ଡ ଜିନିଷ୍ କାଣା? ଆମେ ଯେନ୍ କୌଣସି ଜିନିଷ୍ ଯଦି କରି ଆମର୍ ଲାଇଫ୍‌ରେ ଆଇସ୍‌ଛି ଆଉ ଆମେ ସେରେ ଆଟାଚ୍ ହେଇଯାଇଛୁଁ ବେଲେ ସେ ଜିନିଷ୍‌କେ ନା ଆମେ ଇଜିଲି ସ୍କିପ୍ ନାଇଁ କରିପାରୁନା, ବେଲେ ସବୁବେଲେ ଭାବୁଥିସୁଁ ନା। ତ ଯେକୌଣସି ଜିନିଷ୍ ହଉ, ଓକେ, ମଣିଷ ଲୋକର୍ ପାଖେ ତ ବେଶୀ କିଛି ଜିନିଷ୍ ଆଇସି, ବେଶୀ କିଛି ସୁବିଧା ଅସୁବିଧା ହଉଥିସି ନା କି ନାଇଁ? ତ ସେ ଜିନିଷ୍‌କେ ଆମେ ଭୁଲି ନାଇଁ ପାରୁନା, ଆଉ ଆମର୍ ସାଙ୍ଗେ କାଏଁ କାଜେ ଇ ଜିନିଷ୍ ଘଟୁଛେ ବୋଲିକରି ଚାହିଁସୁଁ। ଏଟା ଗୁଟେ 2 ନମ୍ବର୍ ଜିନିଷ୍ ହେଲା। ଆଉ 3 ନମ୍ବର୍‌ରେ ରହେଲା, ଯେକୌଣସି କଥା ଘଟିଥାଉ, ଆମର୍ ଲାଇଫ୍‌ରେ ଭଲ୍ କଥା ଘଟିଥାଉ କି ଖରାପ୍ କଥା ବି ଘଟିଥାଉ, ତ ସେ ଟାଇମ୍‌ରେ ଆମେ କାଣା କରସୁଁ କି ଗୋଟେ କାମ୍ କରି ସାରଲା ପରେ ସେ ଜିନିଷ୍‌କେ ବାରମ୍ବାର, ବାରମ୍ବାର, ବାରମ୍ବାର ଖାଲି ଭାବୁଥିସୁଁ ନା, ଇଟାକେ ଏନ୍ତା କରିଥିଲେ କେନ୍ତା ହେଇଥିତା। ଏବେ ଗୋଟେ ଧରିନିଅ ଆମେ ଇଟାକେ ଭିଡ଼ିଓ ବନଉଛୁଁ, ତ ଇ ଭିଡ଼ିଓ ନ କାଣା କହିତି କି ମୁଇଁ ଇ ଭିଡ଼ିଓକେ ଆର୍ ଟିକେ ଭଲ୍ ବନେଇଥିଲେ କେନ୍ତା ହେଇଥିତା, ଆର୍ ଇନ ଇ ଜିନିଷ୍ ମାନେ ଟିକେ କହିଥିଲେ କେନ୍ତା ହେଇଥିତା, ଆଉ ଛି ଛି ଛି, ଆଜି ଇ ଭିଡ଼ିଓ ନାଇଁ ବନାବାର୍ ଥିଲା, ମୁଇଁ ଅଲଗା ଦିନ ଭିଡ଼ିଓ ବନାବାର୍ ଥିଲା। ଯଦି ଏନ୍ତା ଭାବନା ମାନେ ଯଦି ଆସୁଛେ ବେଲେ ବାରମ୍ବାର ଗୋଟେ ଜିନିଷ୍‌କେ ନେଇକରି ଆମେ ଏନାଲାଇଜ୍ କରି ଚାଲୁଛୁଁ, କରି ସାରଲା ପରେ ବି, ବେଲେ କାଣା ସେଟା ଗୋଟେ ବି ଆମର୍ ପାର୍ଟ ଆଏ ଓଭର ଥିଙ୍କିଂର, ଠିକ୍ ଅଛେ? ତ ଯେତେବେଲେ ଇ ଜିନିଷ୍ ମାନେ ଘଟି ଯାଇସି କି ନି, ହେ ଟାଇମ୍‌ରେ ଆମର୍ ଯେନ୍ ବ୍ରେନ୍ ନାଇଁ ହେ, ସେ ବ୍ରେନ୍ ଭଲସେ କାମ୍ ନାଇଁ କରେ ନା, ଆଉ ଆମର୍ ଡିସିଜନ୍ ମେକିଂ ପାୱାର୍ କମି ଯାଇସି। ଆଉ ଯେତେବେଲେ ଡିସିଜନ୍ ମେକିଂ ପାୱାର୍ କମି ଯାଇସି, ହେ ଟାଇମ୍‌ନ ଆମେ ନିଜକେ ନିଜ୍ ବି ଘୃଣା କରସୁଁ। ଛି, ମୁଇଁ ଏତେ ଖରାପ୍ ଡିସିଜନ୍ କେନ୍ତା କରି ନେଲି ବୋଲିକରି। କାଏଁ କାଜେ କି ଆମର୍ ପାଖେ ସେ ଟାଇମ୍‌ନ ଅପସନ୍ ମାନେ ବି ବେଶୀ ଗୁଡ଼ା ଥିସି। ତାପରେ ନା ଆମେ ନିଜକେ ନିଜ୍ ଏକା କ୍ରିଟିସାଇଜ୍ କରସୁଁ, ଯେତେବେଲେ ଡିସିଜନ୍ ଠିକ୍ ନେଇ ନି ପାରୁ କି ନି। ଛି, ମୁଇଁ କାଏଁ କାଜେ ଏନ୍ତା କରିଦେଲି ଆଡ଼େ, ମୁଇଁ ନେଇ କରବାର୍ ଥିଲା, ଏନ୍ତା ନେଇ ହେବାର୍ ଥିଲା ମୋର୍ ସାଙ୍ଗେ, କି ମୁଇଁ ଅଲଗା ଲୋକର୍ ସାଙ୍ଗେ ଏନ୍ତା ନେଇ କରବାର୍ ଥିଲା। ଏନ୍ତା ଯଦି ଭାବଲୁ ନି କେଁ, ବାରମ୍ବାର ବାରମ୍ବାର ଭାବୁଥିମୁ ବେଲେ ଆମକେ ଦୁଃଖ ହିଁ ଆସୁଥିବା। ଦେନ୍ ଆର୍ ଗୁଟେ ଜିନିଷ୍ କାଏଁଟା, ଆମେ ଯେନ୍ ଜିନିଷ୍ କର୍ମୁ ବେଲେ ବି ପରଫେକ୍ସନ୍ କରବାକେ ଚାହେଁ, ବେଲେ ପୁରା ବଢ଼ିଆ ହିସାବନ, ଯେନ୍ତା କି କେନ୍ନ କମି କୁମା ଏକା ନେଇ ଥାଉ ନା ସେ ଜିନିଷ୍ ନ, ଏନ୍ତା ଭାବୁଥିସୁଁ ସେ ଟାଇମ୍ ନ। ତ ଏନ୍ତା ଯଦି ଗୁଟେ ମାନେ ଭାବଲା ବେଲେ କାଣା ଭାବମା ଆମେ? ସେଟା ବି ଗୁଟେ ଓଭର ଥିଙ୍କିଂ ଆଏ। ଆଉ ଲାଷ୍ଟରେ କହେବାକେ ଚାହେଁବି କାଣା କି ଆମର୍ ନିଜକେ ନିଜ୍ ବି କୋଶ୍ଚିନ୍ ପଚାରୁଥିସୁଁ ଯେ ଇ ଜିନିଷ୍ କଲି ଯେ ଠିକ୍ କି ଭୁଲ୍ ଆଏ। ଆର୍ କରି ସାରଲା ପରେ କାଣା କରସି କି, କରି ସାରଲା ପରେ କାଣା ଭାବସୁଁ କି ଆମେ, ଛି ଆଡ଼େ ମୁଇଁ କାଏଁ କାଜେ କଲି, ଏନ୍ତା ନେଇ ହେବାର୍ ଥିଲା। ତ ଇଟା ତ ଆମେ ଜାନଲୁ ଓଭର ଥିଙ୍କିଂ ବୋଲିକରି, ବଟ୍ ଆମେ କେନ୍ତା କରି ଆମେ ସେ ଓଭର ଥିଙ୍କିଂରୁ ବାହାରକେ ବାହାରି ଆସ୍ମା? ତ ଯେତେ ଜିନିଷ୍ ଆମେ ଏନାଲାଇଜ୍ ନାଇଁ କରୁଛୁ କେଁ, ଯେନ୍ ମିଷ୍ଟେକ୍ସ ମାନେ କରୁଛୁ ବୋଲିକରି ନିଜେ ସବୁ ନିଜକେ ଦୋଷ୍ ଦଉଛୁ, ତ ସେ ଜିନିଷ୍ ମାନେ ନେଇ ସେ କେଁ ଗୁଟେ କପିରେ ନୋଟ୍ କରବାର୍ କଥା। ଯେତେବେଲେ ଆମେ ନୋଟ୍ କରମୁ କି ନି, ନୋଟ୍ କରି ସାରଲେ ଆକ୍ଚୁଆଲି ରିଏଲାଇଜ୍ ହେବା ଯେ କେନ୍ ଜିନିଷ୍ ଠିକ୍ କି କେନ୍ ଜିନିଷ୍ ଭୁଲ୍ ବୋଲିକରି। ଆଉ ତାପରେ ଆମକେ ଆମର୍ ମୁଡ଼୍ ନ ସେଟା ଢୁକିଯିବା ଯେ ଓକେ, ଠିକ୍ ଅଛେ, ଇ କାମ୍ ଏନ୍ତା ହେଲା ବୋଲିକରି ଏଟା ବଦଲଲା କି ଏଟାକେ ଟିକେ ଆର୍ ଟିକେ ଆଗ୍କେ ନେଇଥିତୁ ବୋଲେ ନେକ୍ସଟ ଟାଇମ୍ ଆମେ ସୁଧରି ଯିମୁ। ଆଉ ଓଭର ଥିଙ୍କିଂ ନାଇଁ ହୁଏନା। ଆଉ ଆମେ ଗୁଟେ କାମ୍ କରୁ କରୁ ଯଦି କରି ବାଇ ମିଷ୍ଟେକ୍ ଭୁଲ୍ ହେଇଗଲା, ଆଉ ଇଟା କମନ୍ ଜିନିଷ୍ ଗୁଟେ ଯେ ମଣିଷ ଲୋକ୍ କାମ୍ କଲା ବେଲେ ଭୁଲ୍ ଭଟକ୍ ତ ହଉ ଏକା ଥିସି। ତ ଯଦି କରି ଭୁଲ୍ ହେଇଗଲା ବେଲେ ସେ ଟାଇମ୍ ନ ଆମେ ଭାବିଦେମୁ ଯେ ଆରେ ମୁଇଁ ବି ତ ମାନେ ନା, ମୋର୍ ଦ୍ୱାରା ହେଲେ ଭୁଲ୍ ନାଇଁ ହୁଏ କେଁ? ଠିକ୍ ଅଛେ, ଭୁଲ୍ ହେଇଯାଇଛେ, କାଣା ହେଲା ଗୁନେ, ନେକ୍ସଟ ଟାଇମ୍ ବାକି ସେନ୍ତା ଭୁଲ୍ ଆଉ ମୁଇଁ ନାଇଁ କରେ ନା। ତ ଇଟା ଯେତେବେଲେ ଫିଲିଂ ଆଏବା, ହେ ଟାଇମ୍ ନ ଆମକେ ରିଗ୍ରେଟ୍ ଆଉ ଫିଲ୍ ନାଇଁ ହୁଏ ନା, ଆଉ ଆମେ ଖୁସିରେ ରହିପାରମୁ। ଲାଇଫ୍ରେ ଯେତେବେଲେ ପ୍ରୋବ୍ଲେମ୍ ଆଇସି, ସେ ଟାଇମ୍ ନ ଆମେ ସେ ବିଭିନ୍ନ ଲୋକର୍ ଥଟ୍ ମାନେ, ଅନୁଚିନ୍ତା ମାନେ ଯେନ୍ ନାଇଁ ପଢ଼ସୁଁ କାଏଁ, ପଢ଼ସୁଁ, ଆକ୍ଚୁଆଲି ସେଟା ମାନେ ଠିକ୍ ଆଏ, ବଟ୍ କାଣା ହେସି କି ଆମେ ତ ଗୁଟେ ନର୍ମାଲ୍ ହ୍ୟୁମାନ୍ ବିଇଙ୍ଗ, ଆମେ ତ ହେନ୍ତା କେବେ ତ ନାଇଁ ଭାବଲାର୍ ବେଶୀ କିଛି ଜିନିଷ୍। ସେମାନେ ହାୟର୍ କ୍ୱାଲିଟି ପର୍ସନ୍ ମାନେ ଯେନ୍ ମାନେ ଲେଖିଛନ୍, ସେମାନେ କେନ୍ ଜିନିଷ୍କେ ନେଇକରି ସେଟା ଲେଖିଛନ୍, ସେଟାକେ ବି ତ ଆମେ ଜାଣି ନାଇଁ ପାରୁ ନା। ତ ସେ ଜିନିଷ୍ କାଜେ ନେଇ ତାଙ୍କର୍ ଏନ୍ତା ମୁଇଁ କେନ୍ତା ନାଇଁ ବନି ପାରଲି, ହେନ୍ତା ବି ଭାବବାର୍ ନାଇଁ ନା। ଆଉ ଓଭର ଥିଙ୍କିଂ ଯେତେବେଲେ ହଉଛେ କି ନି, ଆଉ ଲାଇଫ୍ରେ ଦୁଃଖ ଆସୁଛେ, ସେ ଟାଇମ୍ ନ କାଣା କି ଆମେ ବେଶୀ ଦୁଃଖ ନାଇଁ କରି କରି ଆମର୍ଟା ଯେନ୍ଟା ଖୁସି ଲାଗୁଛେ, ଯେନ୍ କାମରେ ଖୁସି ଲାଗୁଛେ ବୋଲି କରି ବି ସେ ଲୋକକେ ମାରଧର୍ ଲାଗି ଯିମୁ କି ଚୋରି ଚକାରି କରି ଯିମୁ। ଗୁଟେ ଗୁଟେ ଲୋକ୍ ହେ ଜିନିଷ୍କେ ବି ଖୁସି ଲାଗ୍ସି କି ନି, କି ମୋବାଇଲ୍ ବେଶୀ ୟୁଜ୍ କର୍ମୁ, ଏନ୍ତା କାମ୍ରୁ ବି ଟିକେ ଦୂରେ ରହିମୁ। ଆଉ ଯେନ୍ଟା ଆକ୍ଚୁଆଲି ଆମକେ ହେଲ୍ପ କର୍ବା ଲାଇଫ୍ରେ, ଆର୍ ଯେନ୍ଟା ଖୁସି ମିଲୁଛେ, ସେନ୍ତା କାମ୍ରେ ଆମେ ଧ୍ୟାନ୍ ଦେବାର୍ ଅଛେ। ଯେତେବେଲେ ସେ କାମ୍ ନେ ଆମେ ଏନଗେଜ୍ ରହିମା, ତ ଅଟୋମେଟିକାଲି କାଣା ହେବା କି ଆମର୍ ହ୍ୟାପିନେସ୍ଟା ପଲେଇ ଆସ୍ବା। ଆଉ ହ୍ୟାପିନେସ୍ ପଲେଇ ଆଇଲେ କାଣା, ଆମେ ଧୀରେ ଧୀରେ ଆରାମସେ ମୁଭ୍ ଅନ୍ ହେଇପାରମୁ। Last but not the least କାଣା କି ଆମେ ତ ଓଭର ଥିଙ୍କିଂ ତ ଯାହା କରୁଛୁ ନା, ତାପରେ ସେଟାକେ ଯେତେବେଲେ ରାଇଟ୍ ଡାଉନ୍ କରମୁ, ଆଉ ଏଟା ଭାବିଦେମା ଯେ ନାଇଁ, ଠିକ୍ ଅଛେ, ମୁଇଁ ଯାହା କଲି କଲି ନା, ଆଉ ଇ ଜିନିଷ୍ ମନକେ କେନ୍ତା କଲେ ସୁଧରାବି, ଆଉ ସେଟା ଭାବିକରି ଆମେ ଗୁଟେ ଶପଥ ନେବାର୍ ଅଛେ ବେଲେ ନେଇକରି ବି ଆମେ ସେଟାକେ ସୁଧରେଇ ଦେବାର୍ ଅଛେ। ସେ ଟାଇମ୍ ନ ଯାଇକରି ଆମର୍ ଓଭର ଥିଙ୍କିଂଟା କମି ଯିବା।